ଆପଣମାନେ ଇଟା କେବେ ଭାବିଛନ୍ କି ନି କି ଆଜକାଲି ରୋଗୀ ସଂଖ୍ୟା ଏତ୍କିଟି କାଁ ଲାଗି ବଢ଼ିଗଲାନ? ଡାକ୍ତର ଦେଖାବାର୍ ଲାଗି ଲମ୍ବା ଲାଇନ, ହସ୍ପିଟାଲରେ ଟେଷ୍ଟ କରବାର୍ ଲାଗି ହଉ କି ମେଡିସିନ ନେବାର୍ ଲାଗି ହଉ, ସବୁଥିରେ ଲମ୍ବା ଲାଇନ। ସେ ଗଭର୍ନମେଣ୍ଟ ହସ୍ପିଟାଲର କଥା କାଣା କହେମି, ପ୍ରାଇଭେଟ ହସ୍ପିଟାଲର ବି ସେମ୍ ଅବସ୍ଥା। 15 ବରଷ ଆଗରୁ ହାର୍ଟ ଆଟାକ ବାବଦରେ କେତେ ଶୁନବାର୍ କେ ମିଲୁଥିଲା? ଆଜକାଲି ଯେ ଡେଲି ନ୍ୟୁଜ୍ ଏ, ଇତାକେ ହେଲା, ସେତାକେ ହେଲା। ଆଗରୁ କାହାକେ କିଡନୀ ବେମାର ହେଲେ ଗାଁ ଗାଁ ନୁ ଲୋକ୍ ଜାନୁଥିଲେ, ଏବେ କିଏ ପଚରଉଛେ? ସମକିରର ଘରେ ଗୁଟେ ବେମାରୀ। ଇ ସବୁ ଜିନିଷ କହବାର୍ ମାନେ କାଣା? ଆଜି ଆମେ ଏଇ ଭିଡିଓ ଥି ଏନ୍ତା ଗୁଟେ ବେମାର ବାବଦରେ ଡିସ୍କସନ କରବାର୍ କେ ଯାଉଛୁଁ, ଯେ କି ଇ ସବୁ ବେମାରର ମୂଲ୍ ଏ। ସେ ହାର୍ଟ ଆଟାକ ହଉ କି ବ୍ରେନ ଷ୍ଟ୍ରୋକ ହଉ କି କିଡନୀ ଖରାପ ହଉ କି ଆଁଖ୍ ଖରାପ ହଉ କି ଯାହା ବି ହଉ, ସେ ହଉଛେ ମେନ୍ କାରଣ। ଆମେ ଡିସ୍କସନ କର୍ମା ଆଜି ଡାଇବେଟିସ୍ ବା ମଧୁମେହ, ଆମେ ଲୋକାଲ ଭାଷାରେ ଯେନ୍ଟାକେ ସୁଗର ବୋଲୁଛୁଁ। ବଞ୍ଚିବାର୍ ଲାଗି ସୁଗର ସବୁବେଲେ ଦରକାର। ତ ହେଥିଲାଗି ବ୍ଲଡରେ କିଛି ମାତ୍ରାରେ ହେଲେ ସୁଗର ସବୁବେଲେ ଥିସି ଆଉ ବ୍ଲଡ ସାଙ୍ଗେ ରକ୍ତ ସଞ୍ଚାଲିତ ହଉଥିସି। ଯେତେବେଲେ ବ୍ଲଡରେ ସୁଗରର ମାତ୍ରା ବଢ଼ି ଯାସି, ଗୁଟେ ଲିମିଟ ନୁ ଆତକା ହେଇଯାସି, ଧୀରେ ଧୀରେ ସେଟା ବଡି ଲାଗି ସମସ୍ୟା ତିଆର କରସି ଆଉ ସେଥିନୁ କିଛିଟା ଲକ୍ଷଣ ଆଏସି। ଆମେ ଏଇ ଜିନିଷକେ ବୋଲସୁଁ ଡାଇବେଟିସ୍ ବା ସୁଗର। ତ ସୁଗର କାଣା ଏ ଜାନବାର ଆଗରୁ ଆମକୁ ଦୁଇଟା ଜିନିଷ ବାବଦରେ ନିହାତି ଜାନବାର ପଡ଼ବା। ଗୁଟେ ହଉଛେ ପାନକ୍ରିଆଜ ବା ଅଗ୍ନାଶୟ, ଆଉ ଗୁଟେ ହଉଛେ ଇନସୁଲିନ। ଦେଖୁନ୍, ବ୍ଲଡରେ ସୁଗର ଅଛେ, ଆଉ ବ୍ଲଡ ନୁ ମସଲ ନିକେ ବା ସେଲ ନିକେ ଯେନ ସୁଗରର କାମ ଅଛେ, ଯେନ ଏନର୍ଜି ତିଆର ହେସି, ସେନକେ ଯିବାର ଯେନ୍ ରାସ୍ତା ଅଛେ, ସେନ ଗୁଟେ ଗେଟ୍ ଥିସି। ଆର୍ ସେ ଗେଟ୍ ସବୁବେଲେ ଖୁଲା ନାଇଁ ଥାଏ। ଗୁଟେ କେମିକାଲ ଆସବା ବଏଲେ ସେ ଗେଟ୍ଟା ଖୁଲବା, ଆର୍ ତେହରୁ ବ୍ଲଡ ନୁ ସୁଗରଟା ଯେନ୍ ଠାନେ କାମରେ ଆଉଛେ, ଯେନ୍ତା କି ମସଲ ସେଲ୍ ହଉ କି ଆଉ କେନ୍ ସେଲ୍ ହଉ, ସେନକେ ପହଞ୍ଚି ପାରବା। ଆର୍ ସେ କେମିକାଲର ନାଁ ହଉଛେ ଇନସୁଲିନ। ଆଉ ଇନସୁଲିନ ତିଆର ହେସି ପାନକ୍ରିଆଜ ବା ଅଗ୍ନାଶୟ ବୋଲି ଗୁଟେ ଅଙ୍ଗ, ଯେନ୍ଟା କି ଆମର୍ ପେଟ୍ ଭିତରେ ଅଛେ। ଯଦି କେନ୍ସି ବି କାରଣ ଲାଗି ଜଣକର ଦିହେଁ ଇନସୁଲିନର ଅଭାବ ହେଲା ବଏଲେ ସେ ଗେଟ୍ଟା ନାଇଁ ଖୁଲେ ଆଉ ବ୍ଲଡ ନୁ ଦରକାରୀ ଜାଗା ତକ୍ ସୁଗର ବା ଗ୍ଲୁକୋଜ ନାଇଁ ଯାଇପାରେ। ତ ସେ ବ୍ଲଡରେ ହିଁ ଜମା ହେବା ଆଉ ବ୍ଲଡରେ ତାର ପରିମାଣ ବଢ଼ି ବଢ଼ି ଚାଲବା ଆଉ ଧୀରେ ଧୀରେ ଡାଇବେଟିସ୍ ହେବା। ଆଉ ଗୁଟେ ସିଚୁଏସନ ଇଟା ହେଇପାରେ କି ଇନସୁଲିନ ଥାଇକରି ବି ସେ ଗେଟ୍ ନାଇଁ ଖୁଲେ, ରେଜିଷ୍ଟାନ୍ସ ହେଇଯିବା। ତାହାର କିଛିଟା କାରଣ ଅଛେ। ଯଦି ଜଣକର ଓଜନ ବହୁତ ଅଛେ, ମୋଟା ଅଛେ, କିମ୍ବା ଜଣକର ସିଡେଣ୍ଟାରୀ ଲାଇଫଷ୍ଟାଇଲ, ମାନେ ହେତ୍କି ଆକ୍ଟିଭିଟି ନାଇନ, ସେ ଚଲାବୁଲା ନାଇଁ କରବାର, ତାର ସବୁ କାମ ଧାମ ବସିକରି ହେଇଯାଉଛେ, କି ଯାହାର ମା ବାପାର ଡାଇବେଟିସ୍ ଅଛେ, କି ଯାହାର ବୟସ ଅଧିକା ହେଇଗଲାନ, କି ବିଡ଼ି ସିଗାରେଟ ପିଉଛେ, ସେ କେସ୍ରେ ଇନସୁଲିନକେ ସେ ଗେଟ୍ଟା ରେଜିଷ୍ଟାନ୍ସ ହେଇଯାସି। ଇନସୁଲିନ ଥିଲେ ବି ଗେଟ୍ ନାଇଁ ଖୁଲେ ଆଉ ବ୍ଲଡରେ ସୁଗରର ମାତ୍ରା ବଢ଼ି ବଢ଼ି ଚାଲବା। ତ ପହଲା ସିଚୁଏସନ, ଯେନ୍ଟାକେ ଆମେ ଟାଇପ 1 ଡାଇବେଟିସ୍ ବୋଲୁଛୁଁ, ଯେନ୍ଥିରେ ଇନସୁଲିନ ଅଭାବ ହଉଛେ, ସେଟା ମେନଲି ଆମର ପାନକ୍ରିଆଜର ଖରାପ, ଅଗ୍ନାଶୟର ଖରାପ ଲାଗି ହେସି। ପାନକ୍ରିଆଜ ବା ଅଗ୍ନାଶୟ ଜନମରୁ ଖରାପ ହେଇପାରେ, ଜେନେଟିକ ହେଇପାରେ, କିମ୍ବା କିଛି ଭାଇରସର ଇନଫେକ୍ସନ ଲାଗି ବି ହେଇପାରେ। ଆଉ 2 ନମ୍ବର କଣ୍ଡିସନ, ଯେନ ଇନସୁଲିନ ଥାଇକରି ବି ସେ ଗେଟ୍ ନାଇଁ ଖୁଲେ, ମାନେ ଇନସୁଲିନ ରେଜିଷ୍ଟାନ୍ସ, ଏଟା ଆମେ ଜାନଲାନ, ଯେନ୍ ମୋଟା ଲୋକକୁ କି ବୟସ୍କ ଲୋକକୁ, ଇ ସବୁ ଲୋକକୁ ହେଇପାରେ। ଇଟାକେ ଆମେ ବୋଲସୁଁ ଟାଇପ 2 ଡାଇବେଟିସ୍। ତ ଇ ଡାଇବେଟିସ୍ ଆମେ ଜାନଲା କି ନା ଛୁଆମାନକୁ ଛାଡୁଛେ, ନା ବୁଢ଼ାମାନକୁ ଛାଡୁଛେ, ନା ଧନୀକେ ଛାଡୁଛେ, ନା ଗରିବକେ ଛାଡୁଛେ, ନା ମୁରୁଖକେ ଛାଡୁଛେ, ନା ଶିକ୍ଷିତକେ ଛାଡୁଛେ। ତ ଇତାର ବାବଦରେ ସଭେ ଜାନବାର ଦରକାର। ଆଉ ଇଟା ଏତେ ବଡ଼ ବେମାର, ଆଉ ଇତାର ବାବଦରେ ଏତେ ଜିନିଷ ଅଛେ କହବାର ଲାଗି ଯେ ଯଦି ମୁଇଁ ଗୁଟେ ଭିଡିଓ ଥି କରମି ବଏଲେ ବହୁତ ଲମ୍ବା ହେଇଯିବା। ତ ହେଥିଲାଗି ତାକେ ମୁଇଁ ପାର୍ଟ ପାର୍ଟ କରି ନଉଛେଁ। ଆପଣ ଲାଷ୍ଟ ତକ୍ ଦେଖୁନ୍ ଆଉ ଦୁସରା ଲୋକକୁ ବି ସେୟାର କରୁନ୍। ମିନିମମ୍ ଏନ୍ତା ଜଣେକେ ସେୟାର କରୁନ୍ ଯେ ବି ଦେଖବା, ଯାହାର ଦ୍ୱାରା ଇ ଭିଡିଓଟା ସମକର ନିକେ ପହଞ୍ଚି ପାରବା ଆଉ ବହୁତ ଲୋକ ଇଥିନୁ ଉପକୃତ ହେଇପାରବେ। ଇତାର ନେକ୍ସଟ ଭିଡିଓରେ ଆମେ ଇତାର ଲକ୍ଷଣ ମାନେ କାଣା କାଣା ହେଲେ ଡାଇବେଟିସ୍ ହେଇଛେ ବୋଲି ଆମେ ଭାବି ପାରମା, ସେତାର ଉପରେ ଡିସ୍କସନ କର୍ମା।